ଜୁହାର ଦର୍ଶକ ବନ୍ଧୁ, ଆପଣମାନେ ଜାନିଥିବେ ଯେ ଗତ 4 ମେ ଦିନେ ବରଗଡ଼ର ମୁଖ୍ୟ ଡାକ୍ତରଖାନାରେ ଜନେ ମହିଳାଙ୍କର ପାଇଖାନାରେ ପ୍ରସୂତି ହେଇଯାଇଥିଲା। ଆଉ ଜନମ ହେଲା ଶିଶୁ କନ୍ୟାର ମୁଡ୍ ପାଇଖାନା ବେସିନରେ ପଶି ଯାଇଥିଲା। ପରେ ହୋ ହାଲ୍ଲା ହେଲା ଆଉ ଶିଶୁକେ ଆଉ ତାର୍ ମାକେ ଉଦ୍ଧାର କରାଗଲା। ଇତାର ଖବର ବହୁତ ଜୋରରେ ଭାଇରାଲ ହେଇଥିଲା। କିନ୍ତୁ ଡାକ୍ତରଖାନା ତରଫୁ ଗୁଟେ ପ୍ରେସ୍ ବିଜ୍ଞପ୍ତି ଦିଆଯାଇଛେ, ଯେନ୍ଥି ସବୁ ଘଟଣାକ୍ରମକେ ଉଲ୍ଲେଖ ଅଛେ। ସେଥିରେ ଉଲ୍ଲେଖ ଅଛେ ଯେ ମା ସନ୍ତୋଷିନୀ ମିର୍ଦ୍ଧା ଛୁଆକେ ମୃତ ଭାବିକରି ଗର୍ଭ ଫୁଲ ସହିତେ ପାଇଖାନା ଗାର୍ଡରେ ଭରି ଦେଉଥିଲେ। ସେହି ସମୟରେ ନର୍ସମାନେ ଘଟଣାଟା ଦେଖିଲେ ଆଉ ହୋ ହାଲ୍ଲା ପରେ ଶିଶୁ କନ୍ୟାକେ ଉଦ୍ଧାର କରାଯାଇଥିଲା। ବର୍ତ୍ତମାନ ମା ଛୁଆ ସୁସ୍ଥ ରହିକରି ହସ୍ପିଟାଲରେ ଅଛନ୍। ଘଟଣା ବାବଦ ଆଗକେ ଶୁନୁନ୍ ପ୍ରତ୍ୟକ୍ଷଦର୍ଶୀଙ୍କର କଥା। ଧନ୍ୟବାଦ। ମୋର୍ ନାଁ ଅବିନାଶ ଦୀପ। ଆଉ ମୁଇଁ ଖେଦାପାଲି ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲ ବରଗଡ଼କେ ଆସିଥିଲି। ଆଉ ମୋର୍ ରିଲେଟିଭ୍ ଗୁଟେକେ ପ୍ରେଗନେନ୍ସି କେସ୍ରେ ଆନିଥିଲୁ। ଆଉ ଆଜି ସକାଲୁ 6:30, 7ଟାରୁ ଭିତରେ ଗୁଟେ ପ୍ରୋବ୍ଲେମ୍ ହେଲା ଆମର୍ ଲେବର ରୁମ୍ ଆଡ଼େ, ଯେନ୍ଟାକି ଗୁଟେ ଛୁଆଟେ ଲାଟ୍ରିନ୍ରେ ଜନମ କରିନେଲେ, ଗୁଟେ ଲେଡ଼ିଜ୍ଟେ। ଆଉ ତାହାକୁ ସହଯୋଗ କରବାର୍ ଲାଗି କେହି ନାଇଁ ଥାଇ, ଗୁଟେ ଦିଦି ଖାଲି ଥିଲେ, ଯେନ୍ଟାକି ସେ ତାକୁ ଷ୍ଟାଫ୍ର ରିକ୍ୱାରମେଣ୍ଟ ଥିଲା ଆଉ ସେମାନଙ୍କୁ କେହି ସହଯୋଗ କରବାର୍ ଲାଗି ନାଇଁ ଆସୁଥାଇ। ନା ଏମର୍ଜେନ୍ସି ଡକ୍ଟର ଥିଲେ, ନା ନର୍ସ ଦିଦି ଥିଲେ, କେହି ନାଇଁ ଥାଇ। ସେ ଇଆଡ଼େ ସିଆଡ଼େ କରି କିଛି କରି ନାଇଁ ପାରୁଥାଇ, ବହୁତ ଅସୁବିଧାରେ ଥିଲେ। ଆଉ ତାଙ୍କର ମୁଡ଼ଟା ପଶି ଯାଇଥିଲା ଲାଟ୍ରିନ୍ ଭିତରେ। ଯେତେବେଲେ ଲାଟ୍ରିନ୍ ଭିତରେ ହୋ ହାଲ୍ଲା ହେଲା ବେଲେ ମୁଇଁ ଭିତରକେ ଗଲି ଆଉ ଦେଖିଲି ଯେ ଗୁଟେ ଦିଦିଟେ ଏନ୍ତା ଛୁଆର ମୁଡ଼କେ ଏନ୍ତା ଧରିଛନ୍ ଆଉ ମୁଡ଼ ପେଣ୍ଟ ଭିତରେ ଢୁକି ଯାଇଛେ। ପେଣ୍ଟ ଭିତରେ ମୁଡ଼ ଢୁକି ଯାଇଛେ ଆଉ ତାହାକୁ ସହଯୋଗ କରବାର୍ ଲାଗି କେହି ନାଇଁ ଥାଇ। ସେଟା ଦେଖିକି ମୁଇଁ ପୁରା ହସ୍ପିଟାଲର ଭାଉଁରି କିନ୍ଦରିଲି ଆଉ ଷ୍ଟାଫ୍ ମାନଙ୍କୁ ଡାକିକରି ନେଇକରି ଗଲି। ଆଉ ସେ ଯେତେବେଲେ ନେଇକରି ଗଲି, ସେମାନେ ସହଯୋଗ କଲେ ବେଲେ ଧୀରେ ଧୀରେ କରି କମୋଡ ଭିତରେ, ସେଟା ପେଣ୍ଟ ଭିତରେ ଛୁଆର ମୁଡ଼କେ ବାହାର କଲେ। ବାହାର କଲେ ଆଉ ତାପରେ ଛୁଆ ସହି ସଲାମତ ବାହାରଲା ଆଉ ଛୁଆର ଜୀବନଟା ବଞ୍ଚିଗଲା। ଇଟା ହିଁ ବଡ଼ କଥା ହେ। ଲେକିନ୍ ତାହାକୁ ସହଯୋଗ କରବାର୍ ଲାଗି କେହି ନାଇଁ ଥାଇ। ବହୁତ ମୁସ୍କିଲରେ ଆମେ ତାହାକୁ ସହଯୋଗ କରିକରି ବାହାର କରିଛୁ। ଆଉ ମୁଇଁ ଦୟାକରି, ମାନେ ଦୟାକରି କହୁଛେଁ, ମତେ କ୍ଷମା କରବେ, ବଡ଼ କଥା କହୁଛେଁ କି ଷ୍ଟାଫ୍ ରିକ୍ୱାରମେଣ୍ଟର ଲାଗି ଇନ ସହଯୋଗ କରୁନ୍। ଷ୍ଟାଫ୍ ନାଇଁ ରହେବାର୍ ଏମର୍ଜେନ୍ସି ଟାଇମ୍କେ, ନା ଡକ୍ଟର ରହୁଛନ୍, ନା ନର୍ସ ଦିଦି ରହୁଛନ୍। ବହୁତ ଅସୁବିଧା ହେଲା, ବହୁତ ମୁସ୍କିଲରେ ଆଜି ଜୀବନଟା ବଞ୍ଚା ହେଇଛେ। ଏତ୍କି ଖାଲି ମୁଇଁ ସରକାରକେ ଗୁହାରି କରମି ଯେ ସେମାନେ ସବୁବେଲେ ଆଭେଲେବୁଲ୍ ରଖୁନ୍ ଷ୍ଟାଫ୍, ଗଭର୍ନମେଣ୍ଟ ହସ୍ପିଟାଲ ଖେଦାପାଲି। ନମସ୍କାର। ଝାଡ଼ା ଝାଡ଼ା ଲାଗଲା ମୋର୍ ଛୁଆ, ଝାଡ଼ା ଗନି, ଲାଟ୍ରିନ୍ ଭିତରକେ ଢୁକିଗଲା ମୋର୍ ଛୁଆ, ମୁଡ୍ ଢୁକିଥିଲା ବୋଲୁଛନ୍ ଯେ ଦେଖିଲେ, ଘିଚିଲେ ମ୍ୟାଡ଼ାମ୍ ମାନେ ଯାଇକରି ଡାକ୍ ଦେଲେ ଯେ ମୋର୍ ଛୁଆ ଖାଲି ବଞ୍ଚି ଯାଉ କେନ୍ତା କେନ୍ତା କରି ମହାପୁରୁ ଭଗବାନ। ଝାଡ଼ା ଯାଇଥିନି ଯେ ହେଇଗଲା, ଜାନି ନା ପାରନି ଝାଡ଼ା ହେ ବୋଲିନି। ଲାଟ୍ରିନ୍ ଭିତର ଝାଡ଼ା ଯାଏସି ଭିତରକେ। ମୁଡ୍ ଢୁକିଥିଲା ବୋଲୁଛନ୍। ମହାପୁରୁ ଗୁହାରି କରୁଛେଁ, ମୋର୍ ଛୁଆ ବଞ୍ଚି ଯାଉ। ନିନ୍ଦା ଥୁ ନି ପାରେସି। ମୋର୍ ଶାଶୁ ଶଶୁର କିଏ ନାଇଁ। ମା ବୁଆ ଘରନୁ ଅଛେଁ, ନିନ୍ଦା ଥୁ ପାର୍ ହେଇଯାଏସି।